ସପ୍ତମ ଶ୍ରେଣୀ ବିଜ୍ଞାନର ଆଜିର କ୍ଲାସ୍କେ ସମସ୍ତଙ୍କୁ ସ୍ୱାଗତ। ଆଜି ଆମେ ଆଲୋଚନା କର୍ମା ସମତୁଲ ସମୀକରଣ କେନ୍ତେକିରି ବନାମା ଯେ। ଲାଷ୍ଟ କ୍ଲାସ୍ରେ ଆମେ ଆଲୋଚନା କରିଥିଲା ରାସାୟନିକ ସମୀକରଣ, ଆଉ ସେଥିରେ ଦେଖିଥିଲା। ବର୍ତ୍ତମାନ ଆମେ ଆଲୋଚନା କର୍ମା ସମତୁଲ ସମୀକରଣ। ସମତୁଲ ସମୀକରଣ ବେଲେ କାଣା? ଇ ଜାଗାରେ ଯେନ୍ ସମୀକରଣଟା ଦିଆହେଇଛି, Mg plus O2 MgO ସୃଷ୍ଟି ହେବା, ଏଟିକେ ଆମେ କହେଲା ପ୍ରତିକାରକ, ଆଉ ଇଆଡ଼ଟାକେ କହେଲା ଉତ୍ପାଦ। ତ ଇ ଜାଗାରେ ଆମେ ଗୁଟେ ଜିନିଷ ଜାଣିଛୁଁ ଯେ ଆମେ ଯେତେବେଲେ କେନ୍ସି ଜିନିଷକେ ପ୍ରତିକ୍ରିୟା କରାମା, ଯେନ୍ ପରିମାଣରେ ଆମେ ପ୍ରତିକାରକ ନେମା, ଉତ୍ପାଦ ବି ଅଲଗା ଅଲଗା ଯୌଗିକ ଗଠନ ହେଲେ ବି ତାର ପରିମାଣଟା ସମାନ ରହେବା। ଅର୍ଥାତ୍ ଆମେ ଇନୁ ପ୍ରତିକାରକ ପାର୍ଶ୍ୱରେ ଦୁଇଟା ଜିନିଷ ନେଇଛୁଁ, ଗୁଟେ ହେଲା Mg, ଯେନ୍ଟା କି ଆମେ ଦେଖିପାରୁଥୁମା ଯେ ଇଟା ଗୁଟେ ପରମାଣୁ ଏ, ଆଉ O2ରେ ଅମ୍ଳଜାନର ଦୁଇଟା ପରମାଣୁ ଅଛି। ଠିକ୍ ସେନ୍ତା ଇଟା Mg ଗୁଟେ କଠିନ ଆଉ ଅମ୍ଳଜାନ ଗୁଟେ ବାଷ୍ପ ଏ। ଇଟା ଗୁଟେ ଏକକଟେ, ଇଟା ଗୁଟେ ଏକକଟେ। ଇଟା ହେଲା ଆମର ପ୍ରତିକାରକ ପାର୍ଶ୍ୱର। ଉତ୍ପାଦ ପାର୍ଶ୍ୱରେ ଆମର ଅଛି MgO। ଇଟା ଗୁଟେ ଯୌଗିକ ଏ, ଆଉ ଇ ଯୌଗିକ ଗୁଟେ ଏକକଟେ ଏ। ଆର୍ ଇନୁ Mg ଗୁଟେ ଅଛେ ଆଉ ଅକ୍ସିଜେନ ଗୁଟେ ଅଛେ। ତ ଇ ଜାଗାରେ ଆମେ ଦେଖୁଥିମା, Mg ର ଗୁଟେ ପରମାଣୁ ପ୍ରତିକ୍ରିୟାରେ ଭାଗ ନେଇକିରି ଆରେ ଫାଲେ Mg ର ଗୁଟେ ପରମାଣୁ ସୃଷ୍ଟି ହଉଛି, କିନ୍ତୁ ଇ ଜାଗାରେ ଅମ୍ଳଜାନର ଦୁଇଟା ପରମାଣୁ ଭାଗ ନେଇକିରି ଇ ଜାଗାରେ ଅମ୍ଳଜାନର ଗୁଟେ ପରମାଣୁ ସୃଷ୍ଟି ହଉଛି। ତ ଇଟାକେ ଆମେ କହମା ଅସମତୁଲ ସମୀକରଣ। ଇଟାକେ ଆମକୁ ସମତୁଲ କରବାର୍କେ ପଡ଼ବା। ତ ଇ ଜାଗାରେ ଆମେ ସମତୁଲ ଏତିକି କର୍ମା ବେଲେ ଇନୁ ଆମେ Mg ଗୁଟେ ଅଣୁ ଆଉ O2 ଗୁଟେ ଅଣୁ, ଇଟା ଗୁଟେ ଏକକ ଆମେ ନେମା, ଇଟା ଆର୍ ଗୁଟେ ଏକକ ନେମା। ଇନୁ MgO ଟା ଗୁଟେ ଅଣୁ ଏ, ମ୍ୟାଗ୍ନେସିୟମ ଅକ୍ସାଇଡ ଟା ଗୁଟେ ଅଣୁ ଏ। ତ ଇନୁ MgO କେ ଗୁଟେ ଏକକ ନେମା ଆମେ। ତ ଗୁଟେ ଏକକ ନେଇକିରି ଆମେ ତାହାକେ ସମତୁଲ କର୍ମା। ଆମେ ଇ ଜାଗାରେ ଦେଖିପାରୁଥିମା ଯେ Mg ଗୁଟେ ଅଛେ, ଇଫାଲେ ବି ଗୁଟେ ଅଛେ। ତ Mg ଟା ସମତୁଲ ହେଇକିରି ଅଛେ, କିନ୍ତୁ ଅମ୍ଳଜାନ ଇଫାଲେ ଦୁଇଟା ଅଛେ, O2 ମାନେ ଦୁଇଟା ଅକ୍ସିଜେନ ପରମାଣୁ, ତ ଇନୁ ଦୁଇଟା ପରମାଣୁ ଲାଗିଛେ, ଆର୍ ଇ ଜାଗାରେ ବାହାରଲା ବେଲେ MgO ରେ ଗୁଟେ ଅକ୍ସିଜେନର ପରମାଣୁ ଲାଗିଛେ, ବେଲେ ଇ ଜାଗାରେ ଆମେ 1 ପାଉଛୁଁ। ବେଲେ ଆମେ ଯଦି ଇନୁ ଆଗରେ 2 ଲେଖିନେମା, ବେଲେ ଇଟା ଯେହେତୁ ଗୁଟେ ଏକକ ଏ, 2 ଲେଖଲା ମାନେ MgO ଦୁଇଟା ହେଲା। ତ ଇନୁ 2 ଆଗରେ ଲେଖଲେ ଇନୁ Mg ବର୍ତ୍ତମାନ ଦୁଇଟା ହେଇଗଲା, ଆଉ ଇନୁ ଅକ୍ସିଜେନ ଦୁଇଟା ହେଇଗଲା। ତ ଅକ୍ସିଜେନ ଇନୁ ଦୁଇ ଥିଲା, Mg ଦୁଇଟା ହେଇଗଲା। ତ ଇ ଜାଗାରେ Mg ଯେନ୍ 1 ଅଛେ, ଇଥିରେ ଆଗରେ ଆମେ 2 ଲେଖିନେମା ବେଲେ ଇଟା ବାଲାନ୍ସ ହେଇଗଲା। ବର୍ତ୍ତମାନ Mg ହେଇଗଲା ଦୁଇଟା, Mg ହେଇଗଲା ଦୁଇଟା, ଆଉ ଇଭାଲେ Mg ଦୁଇଟା, ଇଫାଲେ ଅମ୍ଳଜାନ ଦୁଇଟା, ଇଆଡ଼େ ଅମ୍ଳଜାନ ଦୁଇଟା ଥିଲା। ତ ଆମେ ଏ ସମୀକରଣକେ ସମତୁଲ ଆକାରରେ ଲେଖିଲେ ଆମେ ଲେଖିପାରମା MgO Mg plus Mg plus O2 ଯେନ୍ ଅଛେ, ଇଆଡ଼େ ଆମେ ଇ 2Mg ନେଇଛୁ, 2 ଲେଖିପାରମା। ଏଇ ଜାଗାରେ 2MgO। ଏଟା ହେଲା ଗୁଟେ ସମତୁଲ ସମୀକରଣ। ସମତୁଲ ସମୀକରଣ। ଇନୁ ଦୁଇଟା Mg ନେଲା, Mg ଦୁଇଟା, ଇନୁ ଅମ୍ଳଜାନ ଦୁଇଟା ଥିଲା, 2O, ସମତୁଲ ହେଇଗଲା। ତ ଆମେ ଆଉ ଗୁଟେ ଏକ୍ଜାମ୍ପଲ ନେମା ବେଲେ H2 plus O2 H2O। ଇନୁ ବାମ ପାର୍ଶ୍ୱରେ H ଦୁଇଟା ଅଛି, H2 ବେଲେ H ଦୁଇଟା, O2 ବେଲେ O ଦୁଇଟା, ଇଟା ଗୁଟେ ଗୁଟେ ଅଣୁ ଏ, ହେଥିଲାଗି ଆମେ ଅଲଗା ଅଲଗା ଏକକ କରି ଲେଖିଛୁ। ଉତ୍ପାଦ ପାର୍ଶ୍ୱରେ, ଡାହାଣ ପାର୍ଶ୍ୱରେ H2O ଗୁଟେ ଅଣୁ ଏ, ଗୁଟେ ଏକକ, ଅର୍ଥାତ୍ H ଦୁଇଟା ଅଛି, H ଦୁଇଟା ଆଉ O ଗୁଟେ। ତ ଇଆରେ ଆମେ ଦେଖିପାରୁଦମା ଯେ H ଟା ବାଲାନ୍ସ ଅଛେ, ସମତୁଲ ହେଇକରି ଅଛେ, ଇନେ ଦୁଇଟା, ଇନେ ବି ଦୁଇଟା। O କିନ୍ତୁ ଇଆଡ଼େ ଦୁଇଟା ଅଛି, ଇନେ ଗୁଟେ ଅଛି। ବେଲେ ଆମେ ଇଆଡ଼େ ଦୁଇ ଲେଖିନେମା। ବେଲେ ଇଟା ହେଇଗଲା ଚାରଟା, ଦୁଇଟା ଥିଲା, ଆଉ ଆଗଡ଼େ ଦୁଇ ଲେଖଲା ମାନେ, ଇନୁ ଆଗଡ଼େ ଯଦି ଦୁଇ ଲେଖଲା, ବେଲେ ଇନୁ 2H2 ମାନେ ଚାରଟା H2 ହେଇଗଲା, ଆଉ ଇଟା ଦୁଇଟା ହେଇଗଲା। ଇନୁ O ଦୁଇଟା, O ଦୁଇଟା ହେଇଗଲା, H କିନ୍ତୁ ଇନୁ ଦୁଇଟା ଥିଲା, ଇନୁ ଚାର ହେଇଗଲା। ବେଲେ ଇତାର ଆଗଡ଼େ ଆମେ ଦୁଇ ଲେଖିନେମା ବେଲେ 2H2, ଅର୍ଥାତ୍ ଚାରଟା ହାଇଡ୍ରୋଜେନର ପରମାଣୁ ହେଇଗଲା। ତ ଆମେ ସମତୁଲ ସମୀକରଣ ଲେଖମା ବେଲେ H2 plus O2, ଇନୁ ଆଗଡ଼େ 2, 2H2O, ଇଟା ସମତୁଲ ସମୀକରଣ ହେଇଗଲା। ଯେନ୍ ପ୍ରଶ୍ନ ଗୁଡ଼ିକ ଦିଆ ହେଇଛେ, ତାହାକେ ସମାଧାନ କର୍ମା। ଧନ୍ୟବାଦ।